ପବିତ୍ର ନୂଆଖାଇ ଅବସରରେ ଆପଣମାନଙ୍କୁ ସମସ୍ତଙ୍କୁ ହାର୍ଦ୍ଦିକ ଅଭିନନ୍ଦନ, ନୂଆଖାଇ ଜୁହାର। ଆଜିର୍ ଦିନ ହଉଛେ ପଶ୍ଚିମ ଓଡ଼ିଶା ବାସୀଙ୍କର ବହୁତ ବଡ଼ ଖୁସି ଦିନ ଏ। ଆର୍ ଇ ଦିନକେ ସମସ୍ତେ ମୋର୍ ମନେ ରଖିଥିସନ୍। ଆର୍ ଇ ଦିନରେ ଏତେ ନାଚ୍, ଗୀତ୍, ପରବ୍, ଡାଲଖାଇ, ମାଇଲା ଜଡ଼, କେତେ ନି କେତେ ପ୍ରକାର ନାନାଦି ପ୍ରକାର ଗୀତ୍ ମାନେ ଶୁନବାକେ ମିଲସି ଆଜ୍ଞା, ଇ ନୂଆଖାଇ ପରବ୍ ଦିନେ। ଆର୍ ଆପଣ ପରିବାରରେ ଯେତେ ଝଗଡ଼ା ହେଇଥିଲେ ବି ମିଶବାଟା କେହି ନାଇଁ ପଛନ୍ ଆଜ୍ଞା। ସେଥିର୍ଲାଗି ତ ପରେ କହେସନ୍, ଇଟା ହଉଛେ ଆମର୍ ନୂଆଖାଇ ତିହାର୍ ବୋଲିକରି। ଇ ତିହାର୍ ନେ ଦିନେ ରାଜ୍ୟ ସରକାର ଭେଟି ଦଉଛନ୍ ଆପଣମାନଙ୍କର ଲାଗି ସିଏମ୍ କିଷାନ ଯୋଜନା। ଆର୍ ଇ ଯୋଜନାରେ ପାଇବେ ଆଜ୍ଞା ପଇସା ଆପଣକେ 2000 ଟଙ୍କା। ଆଗରୁ ତ ଜାଣିଛନ୍ ଆପଣମାନେ ପାଉଥିଲେ କାଲିଆ ଯୋଜନା 2000 ଟଙ୍କା। ଇଥର ବି ଠିକ୍ ଆମର ନବୀନ ପଟ୍ଟନାୟକ ସରକାର ଯେନ୍ଟା ଯୋଜନା ଆରମ୍ଭ କରିଥିଲେ, ସେ ଯୋଜନାର ନାଁଟା କେବଳ ଓଡ଼ିଶା ଗଭର୍ଣ୍ଣମେଣ୍ଟ ପରିବର୍ତ୍ତନ କରିଛନ୍ ଆଜ୍ଞା। ଆର୍ ଆପଣକେ ସିଏମ୍ କାଲିଆ ଯୋଜନା ପାଉଛନ୍ ବୋଇଲେ ଆପଣକେ ଆର୍ ସିଏମ୍ କିଷାନ ପାଇବାରେ ଆର୍ ଆପଣକେ କୌଣସି ଅସୁବିଧା ନାଇଁ ହୁଏ। ତେଣୁକରି ଆଜି ଯେନ୍ଟାକି ପଇସା ଆପଣମାନେ ପାଇପାରବେ ଆଜ୍ଞା। ସେଥିଲାଗି ତ ମୁଇଁ କହେସି ଆଜ୍ଞା, ସବୁବେଲେ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଥନ୍, ଯାହା ବି ଆମେ ଅପଡେଟ୍ ଦେମୁ, ହସି ଖେଲି କରି ଆପଣମାନେ ସବୁ ସୂଚନା ମାନେ ପାଇପାରବେ, ମାଇଣ୍ଡ ଫ୍ରେଶ୍ କରି କରି ଆପଣମାନେ ଜାନବେ ଆଜ୍ଞା। ତ ସେଥିଲାଗି ଟେକ୍ନିକାଲ ସୂର୍ଯ୍ୟ ଚ୍ୟାନେଲ୍କେ ଟିକେ ଅପଡେଟ୍ ରଖିଥନ୍, ଆରାମସେ ଆପଣମାନେ କିଛି ନାଇଁ ହେଲେ ବି ସାଙ୍ଗସାଥିକେ ଟିକେ ଟିକେ ସେୟାର କରିଦଉଥିବେ ବୋଇଲେ ଭିଡ଼ିଓ ମାନେ ଆରାମସେ ସେମାନେ ବି ଜାଣିପାରବେ, ଆପଣଙ୍କର ନାଁ ମାନେ ପଡ଼ବା ଆଜ୍ଞା। ତ ଶୁଭ କାମ ମେଁ ଡେର୍ କ୍ୟୁଁ ଆଜ୍ଞା, ଚ୍ୟାନେଲ୍କେ ଟିକେ ଡେବ୍ରି ହାତେ ଧରିକରି ଖେଇ ହାତେ ଟିକେ ଠଟେଇ ଦିଅ। ଏବେ ଆସନ୍ ମେନ୍ ଟପିକ୍ ଉପରେ ଆମେ ଆଲୋଚନା କର୍ମା। ଆଜି ଯାହାକି ନୂଆଖାଇ ପର୍ବ, ଆର୍ ନୂଆଖାଇ ପର୍ବ ନେ ଦେଖନ୍ ଆପଣଙ୍କର ସମାଜ ପେପରରେ ବି ଆସିଛେ ଆଜ୍ଞା, ଯେନ୍ଟାକି ଆପଣମାନେ ଦେଖିପାରୁଥିବେ। ପବିତ୍ର ନୂଆଖାଇ ଅଭିନନ୍ଦନ, ଏହି ଶୁଭ ଅବସରରେ ବିଭିନ୍ନ କୃଷକ କଲ୍ୟାଣ କାର୍ଯ୍ୟକ୍ରମର ଉନ୍ମୋଚନ କରବେ ଯେନ୍ଟାକି ରାଜ୍ୟ ସରକାର। ଆଉ ଇନେ ଲେଖା ହେଇଛେ ସିଏମ୍ କିଷାନ ସହାୟତା ଆଜ୍ଞା। ଓଡ଼ିଶାର ମାନ୍ୟବର ମୁଖ୍ୟମନ୍ତ୍ରୀ ଶ୍ରୀଯୁକ୍ତ ମୋହନ ଚରଣ ମାଝୀଙ୍କ ଦ୍ୱାରା ଶୁଭାରମ୍ଭ ହେବ, ଯାହାକି ଆଜି ସମ୍ବଲପୁର ନେ ଇଟା ଉଦ୍ଘାଟନ କରାଯିବା। ଆଉ ଉଦ୍ଘାଟନ ହେବା ଯେନ୍ଟାକି ଆମର 3-4 ବଜେ ଆଡ଼କେ ଉଦ୍ଘାଟନ ହେବା ଆଜ୍ଞା। ଆର୍ ସେ 3-4 ବଜେ ଆଡ଼େ, 4 ବଜେ ଆଡ଼କେ ଉଦ୍ଘାଟନ ହେଲା ପରେ ଚାଷୀ ଭାଇମାନଙ୍କର ଆକାଉଣ୍ଟକେ ପଇସାଟା ଟ୍ରାନ୍ସଫର ହେବା। ଆର୍ ଦେଖନ୍, ଇ ଯୋଜନାର ମେନ୍ ଉଦ୍ଦେଶ୍ୟ ହଉଛେ, କେବଳ ନାଁଟା ଖାଲି ଚେଞ୍ଜ କରାହେଇଛେ, କିନ୍ତୁ ସରକାର ଆମର କହେସନ୍ ପରେ ଲୋକଙ୍କ ସରକାର ଆମର ପଶ୍ଚିମ ଓଡ଼ିଶାକେ ଆସିକରି ଯେନ୍ଟାକି ସିଏମ୍ କିଷାନ ଯୋଜନା ବନଉଛନ୍, କେଡ଼େ ସୁନ୍ଦର କରୁଛନ୍ ଆଜ୍ଞା। ହେଲେ ନାଁଟା ସିନା ପରିବର୍ତ୍ତନ କରିଦେଲେ, ହେଲେ ତାର ଅରିଜିନାଲ ଜିନିଷ୍କେ ତ ପରିବର୍ତ୍ତନ ନାଇଁ କରିପାରି, ମାନେ ପଇସାକେ ଆପଣ ପରିବର୍ତ୍ତନ ନାଇଁ କରିପାରି। ଫେର୍ କହୁଛନ୍ ଆପଣ ଆମର ଲୋକଙ୍କ ସରକାର ବୋଲି। ଧନ୍ୟ ତୁମର କଳାକାର ସହାୟତାକେ ଆଜ୍ଞା, ଧନ୍ୟ ତୁମର ପ୍ରବଚନକେ। କେବଳ ନାଁଟା ଚେଞ୍ଜ କରିଦେଲେ ନାଇଁ ହୁଏ ଆଜ୍ଞା। ନାଁଟା ଚେଞ୍ଜ କରବା ସଙ୍ଗେ ସଙ୍ଗେ ନାଁଟା ଯଦି ଆପଣ ପରିବର୍ତ୍ତନ କରିପାରୁଛନ୍, ପଇସାର ବି ହେନ୍ତା ପରିବର୍ତ୍ତନ କଲେ ସିନା ଆଜ୍ଞା ଆମେ ଜାନତୁ ଆମର ଲୋକଙ୍କ ସରକାର। ଯେନ୍ତା ନାଁ ପରିବର୍ତ୍ତନ କଲେ, ହେନ୍ତା ଇନର ପଇସା ବି ଯଦି ପରିବର୍ତ୍ତନ କରିଥିତେ, ଚାଷୀମାନେ ଆର୍ ଟିକେ ଉପକୃତ ହେଇଥିତେ ଆଜ୍ଞା। ସେ ଯାହା ବି ହଉ, ଆଜି ନୂଆଖାଇ ଦିନ ବେଶୀ କଥା କହିଲେ ବି ଭଲ୍ ନାଇଁ। କାଁ ଯେ ଆଜି ହଉଛେ ପବିତ୍ର ନୂଆଖାଇ, କାର୍ ମନରେ ବେଶୀ କଷ୍ଟ ଦେବାଟା ବି ଭଲ୍ ନାଇଁ। ଯେତ୍କି କହିଲି ଠିକ୍ କହିଲି, ଆର୍ ଏନୁ ଏନକେ ଆର୍ ନାଇଁ କହେ। ଆସନ୍ ମେନ୍ ଟପିକ୍ ଉପରେ ଆମେ ଆଲୋଚନା କର୍ମା ଆଜ୍ଞା। ଇ ଭୂମିହୀନ ଆର୍ ଯେନ୍ ଚାଷୀ ରହିଲେ ଆଜ୍ଞା, ଇନେ 46 ଲକ୍ଷ କ୍ଷୁଦ୍ର ନାମମାତ୍ର ଚାଷୀ ଏବଂ ଭୂମିହୀନ କୃଷକ ପରିବାର ଉପକୃତ ହେବେ ଆଜ୍ଞା। କେତେ? ପ୍ରାୟ 46 ଲକ୍ଷ ଲୋକ୍ ଯେନ୍ଟା କି ଭୂମିହୀନ ଆର୍ ଚାଷୀ ନେ ଯେନ୍ଟା କି ଉପକୃତ ହଉଛନ୍। ଆର୍ ଏଥିର୍ ଲାଗି ପଇସା କେତେ ଟଙ୍କା ଖର୍ଚ୍ଚ ହଉଛେ ଆଜ୍ଞା? 925 କୋଟି ଟଙ୍କା, ଯାହାକି ଚାଷୀମାନଙ୍କର ଲାଗି ଆଜି ହସ୍ତାନ୍ତର କରବେ ଆଜ୍ଞା। ମନେ ରଖନ୍, 925 କୋଟି ଟଙ୍କାର ଉର୍ଦ୍ଧ୍ୱ ଚାଷୀ ଭାଇମାନଙ୍କର ଆକାଉଣ୍ଟକେ ପଇସା ପଠାଯିବା। ଆର୍ ଯେନ୍ ଚାଷୀ ଭାଇମାନେ ସିଏମ୍ କିଷାନ ପାଇବା ଲାଗି ଚାହୁଁଛନ୍, ଯଦି ନୂଆ କରି ଆବେଦନ କରବା ଲାଗି ଚାହୁଁଛନ୍, ଆଜିଠାନୁ ଆପଣମାନେ ଆବେଦନ କରିପାରବେ। ତାର୍ ସଙ୍ଗେ ସଙ୍ଗେ ଦେଖନ୍, ଯେନ୍ମାନେ କାଲିଆ ଯୋଜନା ପଇସା ପାଉଛନ୍, ସେମାନଙ୍କର କୌଣସି ଆବେଦନ କରବାକେ ନାଇଁ ପଡ଼େ। ସିଏମ୍ କିଷାନ ପୋର୍ଟାଲ ଉନ୍ମୋଚନ ବୋଲି ଯେନେ ମେନସନ୍ କରାହେଇଛେ ଆଜ୍ଞା। ଆଉ ଇନେ ଆର୍ ବି ମେନସନ୍ କରାହେଇଛେ, ସିଏମ୍ ଓ ପିଏମ୍ କିଷାନ ଯୋଜନା ନୂତନ ହିତାଧିକାରୀ ନାମ ପଞ୍ଜୀକରଣ ପାଇଁ ନୂତନ ପୋର୍ଟାଲ ଯେନ୍ଟା କି ଆଜି ଆରମ୍ଭ କରାଯିବା। ଆର୍ ପିଏମ୍ କିଷାନ ବି ଲେଖା ହେଇଛେ, ପିଏମ୍ କିଷାନ ଯୋଜନାରେ ଉନ୍ନତନ ପଦକ୍ଷେପ ଆଗାମୀ 2 ମାସ ପର୍ଯ୍ୟନ୍ତ ସମସ୍ତ ଯୋଗ୍ୟ ହିତାଧିକାରୀଙ୍କୁ ଅନ୍ତର୍ଭୁକ୍ତ କରାଯିବା। ମାନେ ସାଫ ସାଫ କଥା ମୁ, ଇ 2 ମାସ ଭିତରେ ଯେତ୍କି ସିଏମ୍ କିଷାନ ପାଇବେ, ସେମାନକେ ପିଏମ୍ କିଷାନରେ ଅନ୍ତର୍ଭୁକ୍ତ କରାଯିବା। ଆର୍ ଯେନ୍ମାନେ ପିଏମ୍ କିଷାନ ପାଉଛନ୍, ସେମାନେ ବି ନିହାତି ଭାବରେ ଯଦି ସିଏମ୍ କିଷାନରେ ଆପଣମାନେ ଆବେଦନ କରିପାରବେ ଆଜ୍ଞା। ଆର୍ ଦେଖନ୍, ଇଥିଲାଗି ହେଲେ ଆପଣଙ୍କ କୃଷକ ଓଡ଼ିଶା ପୋର୍ଟାଲଟେ ଅପଡେଟ୍ ଥିବା ଦରକାର ଆଜ୍ଞା। ତାପରେ ଯାଇକରି ଆପଣମାନେ ସିଏମ୍ କିଷାନ ପଇସା ପାଇପାରବେ। ଯଦି ଆପଣ କୌଣସି ଡାଉଟ୍ ଯଦି ଲାଗୁଛେ ମୋର୍ ଉପରେ ବୋଇଲେ, କିମ୍ବା ଇ ଯୋଜନାର ବିଷୟରେ ଯଦି ଆପଣ ଅଧିକ ଜାନବା ଲାଗି ଚାହୁଁଛନ୍, ତେବେ ତାହେଲେ ଇନର୍ ଲାଗି ବି ସରକାର ନମ୍ବର ବ୍ୟବସ୍ଥା କରିଛନ୍ ଆଜ୍ଞା। 15533ରେ ଆପଣମାନେ କଲ୍ କରିକି କଥା ହେଇପାରବେ। ନମ୍ବରଟା ଆଉ ଥରେ ମନେ ରଖନ୍, ଆପଣକେ କହିଦଉଛେ, 15533। 3, ଇ ନମ୍ବରକେ ଆପଣମାନେ କଲ୍ କରି କରି ସରକାର ପାଖକେ ପହଞ୍ଚେଇ ପାରବେ, ସିଏମ୍ କିଷାନ ବିଷୟରେ ଆପଣ ଅଧିକ ସୂଚନାଟା ପାଇ ପାରବେ ଆଜ୍ଞା। ମନୁ ଆର୍ ବେଟର ସେ ସୂଚନା ସେନେ ଦେବେ, ତ ସେଥିଲାଗି ଇ ନମ୍ବରକେ ଆପଣମାନେ ସୋର ରଖିଛନ୍ ଆର୍ ନିଜର ସୁବିଧା ଦେଖିକରି ଆପଣମାନେ କଲ୍ କରବେ ଆଜ୍ଞା। ଇନେ ଆର୍ ଗୁଟେ କଥା ମୁଇଁ ଭୁଲି ଯାଇଛେଁ ଆପଣମାନକେ ବତାବାଟା। ଆଜି ଯେନ୍ ସରକାରଟା ପଇସା ଟ୍ରାନ୍ସଫର କରବେ, କିନ୍ତୁ ଚାଷୀ ଭାଇମାନେ ପଇସା କେତେ ବଜେ ପଇସା ପାଏବେ? ନା ଆଜି ଟୋଟାଲ ପଇସା ନେଇ ପନ୍। କାଁ ଯେ ଆଜି ହଉଛେ ରବିବାର, ଫେର୍ ଇ ପଇସାଟା ଆସବା ଆଜ୍ଞା, ଏନ୍ଇଏଫ୍ଟି ମାଧ୍ୟମରେ ସରକାର ପଠାବେ। ଆର୍ ଏନ୍ଇଏଫ୍ଟି କେତେ ଘଣ୍ଟା ଲାଗ୍ସି? ନା 24 ଘଣ୍ଟା ଲାଗ୍ସି ପଇସା ଆସବା ଲାଗି। ତ ସେଥିଲାଗି ଆଜି ହଉଛେ ରବିବାର, ଆର୍ ଆଜିର୍ ଦିନ ଦେଖଲା ବେଲେ ଏନ୍ଇଏଫ୍ଟି ମାଧ୍ୟମରେ ସରକାର ପଠଉଛନ୍, ତେଣୁକରି ଆପଣକେ ପଇସା ଆସବା ଲାଗି 24 ଘଣ୍ଟା ଲାଗ୍ବା। ତ ଆପଣ କେବକେ ପାଏବେ? ନା ନୂଆଖାଇ ଦିନର, ଆମର ଆଜ୍ ତ ହେଲା ଆମର ନୂଆଖାଇ, କାଲକେ ବାସି ଆଜ୍ଞା, ମାନେ ସୋମବାର ଦିନେ ଏକା ଆପଣମାନେ ପଇସା ପାଏବେ। କେତେ ବଜେ? ନା ସନ୍ଧ୍ୟା 12ଟାରୁ 6ଟା ଭିତରେ ଆପଣଙ୍କର ଆକାଉଣ୍ଟରେ ପଇସା ସବୁ ପଡ଼ିଯିବା ଆଜ୍ଞା। ଇ କଥା ଗୁଟେ ବି ମନେ ରଖିଥନ୍। କାଁ ଯେ ନାଇଁ ହେଲେ ପଛେ କହେବେ, ନେ ଆଜି ତ ସରକାର ପଇସା ଟ୍ରାନ୍ସଫର କରୁଛନ୍, ଆର୍ ପଇସା କେନ୍ତା ଆମର ବିଲ୍ ବୁଡ଼େ ନାଇଁ ଆସଲା ବୋଲି କୁଟ କୁଟା କରି, ଧୁର୍ କୁଟା କରି ଆପଣମାନେ କମେଣ୍ଟ କରବେ। ତ ସେଥିଲାଗି ମୁଇଁ ଆଗରୁ ଟିକେ କହିଦେଇଥିଲେ ଆପଣଙ୍କର ଡାଉଟ୍ ବି କ୍ଲିୟର ହେଇଯିବା। କାଁ ଯେ ଜାନିଛନ୍, ଟେକ୍ନିକାଲ ସୂର୍ଯ୍ୟ ଚ୍ୟାନେଲ୍ ସବୁବେଲେ ଆଜ୍ଞା ଆପଣକେ ଆଗୁଆ ଅପଡେଟ୍ ଦେସି। ତ ସେ କଥାକେ ଆପଣ ଟିକେ ସୁର ରଖିଥନ୍ ଆଜ୍ଞା। ଯାହା ବି ମୁଇଁ ଆପଣକେ ଅପଡେଟ୍ ଦେବି, ଆରାମସେ ଆପଣମାନେ ଦେଖବା ଲାଗି ପାଇପାରବେ, ଅତି ସୁନ୍ଦର ଭାବରେ ଆପଣମାନେ ଜାଣିପାରବେ। ଚ୍ୟାନେଲ୍କେ ଟିକେ ପହଲା କରି ଦେଖୁଥିଲେ ସବସ୍କ୍ରାଇବ୍ କରବେ ଆଜ୍ଞା। ଆର୍ ଆପଣଙ୍କର ଆଡ଼େ କେନ୍ତା କେନ୍ତା ଇ ସିଆଲ ପତର ମାନେ ଆପଣମାନେ ଛିଁଲେ ନା କି ନାଇଁ, ଖଲି ଖୁଲା ଦନା ଦୁନି ବନାଲେ ନା କି ନାଇଁ, ନିହାତି ଟିକେ କମେଣ୍ଟରେ ବତାବେ। ଆର୍ ଆପଣ ଆଜି କେତେ ବଜେ ନୂଆଖାଇ ଖାଉଛନ୍, ନିହାତି ଟିକେ କମେଣ୍ଟ ସେକ୍ସନରେ ଟିକେ ଜଣାବେ ଆଜ୍ଞା। ପହଲା କରି ଯଦି ଚ୍ୟାନେଲ୍କେ ଦେଖୁଥିଲେ, ନିହାତି ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରନ୍। ଯାହା ବି ଆମେ ଅପଡେଟ୍ ଦେମୁ, ଆରାମସେ ଆପଣମାନେ ଆମ ଚ୍ୟାନେଲ୍ରେ ଦେଖବା ଲାଗି ପାଇପାରବେ। ଇ କଥା ଗୁଟେ ବି ସୋର ରଖିଥନ୍। ଟାଇମ୍ ଟେବୁଲ୍ ଥିବା ବୋଇଲେ ଆପଣ ନିଜର ସାଙ୍ଗକେ ଛାଡ଼ି କରି ବାକି ସବକେ ପଠେଇ ଦିଅନ୍, କାଁ ଯେ ସେମାନେ ବି ଜାଣବା ଦରକାର ଏ। ଗୁଟେ କଥା ମନେ ରଖିଥନ୍, ଆପଣଙ୍କର ସବୁ ନିଜର ନିଜର ଆକାଉଣ୍ଟର ଡିବିଟି ମାନେ ସବୁ ଟିକେ ଚେକ୍ କରିଦିଅନ୍। କାଁ ଯେ ଡିବିଟି ଚେକ୍ କରିଦେଲେ ଆଜ୍ଞା, ଯେନ୍ଟା କି ଜାନି ହେବା ଆପଣଙ୍କର କେନ୍ ବ୍ୟାଙ୍କରେ ଆସବା ବୋଲି। ଯଦି ଆପଣମାନେ କହେବେ ବୋଇଲେ ନିହାତି ମୁଇଁ ଡିବିଟି ଚେକ୍ କରବା ଗୁଟେ ଭିଡ଼ିଓ ବି ନେଇକରି ଆସବି।